ହ୍ୟାଲୋ ଏଭ୍ରିୱାନ୍, ଆଜି ମୋର୍ ପାଖେ ଅଛେ ପୁରା କ୍ୟୁଟ୍ଟା ଗୁଟେ ପୁରା ମିନି ଫ୍ୟାନ୍ଟେ ହେଲା, ଯେନ୍ଟା କି ମତେ ବହୁତ ହିଁ ଭଲ୍ ଲାଗୁଛେ। ଆଉ ମୁଇଁ ସବୁବେଲେ ନା ମୋର୍ ପାଖେ ହିଁ ରଖୁଛେଁ ଇ ଫ୍ୟାନ୍କେ। ଆଉ ମୋର୍ ଠାନୁ କେତେବେଲେ ବି ଅଲଗା ନ ଛାଡ଼ି କରି ନାଇଁ ରଖବାର୍, ପାଖେ ରଖୁଛେଁ। ଆଉ ଖାଲି ହାବା ଯେନ୍ଟା ପବନ୍ ଆସୁଛେ, ବହୁତ ବଢ଼ିଆ ଲାଗୁଛେ ହେଲା। ଆଉ ମୁଇଁ ଯେନ୍ତା ଭାବିଥିନି ତାନୁ ବେଟର୍ ହିଁ ଆସିଛେ ଇ ମିନି ଫ୍ୟାନ୍ଟା। ଆଉ ଇଟା ଷ୍ଟାଣ୍ଡ ହିସାବେ ଏନ୍ତା ରଖି ବି ପାରବ କି କେନ ଗୁଟେ ଟେବୁଲ୍ରେ ଏନ୍ତା ରଖି ପାରବ। ଆଉ ଯେ ଏନ୍ତା ହାତେ ଧରବ, ହେ ତଲର୍ ଷ୍ଟାଣ୍ଡଟା ଖୁଲିଦେଲେ ବି ଚଲବା। ଦେଖ, ମୁଇଁ ଟେବୁଲ୍ରେ ରଖିଦେନି। ଆଉ ଇଟା ମୁଇଁ ଅନଲାଇନ୍ କରିଥିନି ମୁଇଁ ମିଶୋରେ, ଯେନ୍ଟା କି ମାତ୍ର 140 ଟଙ୍କା ହିଁ ନେଇଥିଲା। ତ ମୁଇଁ ଇଟା ଅନବକ୍ସିଂ କରୁଛେଁ, ଯେନ୍ଟା କି ଇଭିନିଂରେ ଆସିଥିଲା। ଆଉ ମୁଇଁ ଇଟାକେ ପୁରା ମୁଇଁ ଭାବି ନାଇଁ ଥାଇ କି ଏତେ ଭଲ୍ ଆସ୍ବା ବୋଲିକରି। ହେଲେ ମୁଇଁ ଯେତେବେଲେ ଖୁଲ୍ଲି, ଅନବକ୍ସିଂ କଲି ଆଉ ଦେଖିଲି, ମୁଇଁ ପହଲା ତ ଜାଣି ନାଇଁ ଥାଇ, ବେଲେ ବହୁତ୍ ଅନଲାଇନ୍ କରିଦେଇଛେଁ ତ, ବେଲେ ମୁଇଁ ଜାନି ନାଇଁ ଥାଇ କି କାଣା ଆସିଛେ ବୋଲିକରି। ତାପରେ OTP ମାଗଲେ, ପାର୍ସଲ୍ ରିସିଭ୍ କଲି ଆଉ ଦେଖିନି କି ମୋର୍ ମିନି ଫ୍ୟାନ୍ଟା ଆସିଛେ। ତ ମତେ ଦେଖୁନ୍ ସାର୍ ବହୁତ ଖୁସ୍ ଲାଗଲା। ମୁଇଁ ଭାବୁଥିଲି କି କେନ୍ କଲର୍ ଆସ୍ବା, ହେଲେ ମୁଇଁ ଭାବୁଥିଲି କି ପିଙ୍କ୍ କଲର୍ ଆସିଥିଲେ ଭଲ୍ ହେଇଥିତା। ହେଲେ ଇଟା ଅଲଗା କଲର୍ ପଲେଇ ଆସିଛେ। ଇ କଲର୍ ଟିକେ ମତେ ପସନ୍ଦ ନି ଲାଗଲା। ଯଦି ମୋର୍ ହିସାବେ ପିଙ୍କ୍ କଲର୍ ହେଇଥିଲେ ମତେ ବହୁତ ଭଲ୍ ଲାଗିଥିତା ହେଲା। ୱିଥ୍ ଷ୍ଟାଣ୍ଡଟେ ଅଛେ, ଆଉ ଛୋଟ୍ ନ ଫ୍ଲାୱାର୍ସଟେ ଅଛେ, ଯେନ୍ଟା କି ହେ ସେଣ୍ଟରରେ ଲଗା ହେବା। ଆଉ ଏଥି ଦେଇଛେ ଚାର୍ଜ କର୍ଡ, ଦେଖ, ହେ ଫ୍ଲାୱାର ସେଣ୍ଟରରେ ଲଗା ହେବା। ଇଟା ଲଗାଲେ ତ ଆଉ ବହୁତ କ୍ୟୁଟ୍ ଲାଗୁଛେ। ଆଉ ମୁଇଁ ତ ପୁରା ଦେଖିକରି ଉସତ୍। ଆଉ ଇଟା ଚାର୍ଜ ହେଇକରି ବି ଥିଲା ବେଲେକେ ଆନନ୍ଦସେ ଚଲାଲେ। ତାପରେ ସନ୍ଧ୍ୟାରେ କିନି ମୁଇଁ ଖୁସି ଖୁସିରେ ସବକେ ଯାଇକିରି ଇ ବାବୁକେ ଆଉ ଖୁସିକେ ଡାକି ଆନିଥିଲି। ଆଉ ସେମାନେ ଗଲେ ଦେଖିକରି ବହୁତ ଖୁସି ହେଲେ। ଆଉ ଦୁହି ଲୋକ କାଣା ମାର୍ ଲାଗନ୍ ନା। ମାମ୍ ମାମ୍। ଆର୍ ବାବୁଜୀ ଟିଂ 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 କରୁଛେ, ଆର୍ ଖୁସି ଯେ ଫ୍ୟାନ୍କେ ଛାଡ଼ି ନାଇଁ ଥାଇ। ଆଉ ଏଥି ଯେହେତୁ ଆଗରୁ ଚାର୍ଜ କରା ହେଇଥିଲା, ବେଲେ ଚାର୍ଜ ସରି ଯାଉଥିଲା ଯେ ଖୁସି ବୋଇଲା, ନାଇଁ ଚାଲବାର୍ ବୋଇଲା, ଫେର୍ ମୁଇଁ ଚାର୍ଜ କରିଗନି। ଆଉ ଇଟା ଇ ଦୁହି ଜଣ ମାର୍ ଲଗା ଲଗି ଘିଚା ଟଣା ହଉଛନ୍। ଇଟାକେ ଇ ଧର୍ମି ବୋଲୁଛେ ମୁଟୁକେ, ଏ ଧରି ନାଇଁ ପାରବା। ଛାଡ଼ି ଦେ, ଛାଡ଼ି ଯେ, ଯେତେବେଲେ ବଲସନ୍ ନି ଦେରି ଟେଲ୍ହେଇ ନେସି, ଟେଲ୍ହେଇ ନେସି। ଉତ୍ପତିଆ ଛୁଆମାନଙ୍କର କଥା କେଁ, ଖାଲି କିଚିର୍ ମିଚିର୍, କିଚିର୍ ମିଚିର୍, ଧୂପ୍ ଖିର୍ ଖିର୍, ଆର୍ କାଣା। ଫେନ୍ ତାହାକେ କେନ୍ ଟେକ୍ମି ବୋଲିକରି ଯାଉଛି। ଇ ଗଲେ 4 କେଜି ଅଛେ ଆର୍ ହେ ଗଲେ 4 କେଜି ଅଛେ। ବେଲେ କିନି ଟେକି ନାଇଁ ପାରେ। ଆମେ ଧରବା କାଁରେ ବୋଲଛୁଁ, ଦେଖଲା ବେଲକେ ତାର୍ ଦିହେଁ ବସି ଯାଉଛେ, ବାବୁର ଦିହେଁ, ଖୁସି ଆର୍ ଦିହେଁ। ଓ, ଏତେ ହସା ଲାଗ୍ସି ଯେ କହନି। ଆମେ ତାହାକେ ଫେନେ ଉଠେଇ ଦେସୁଁ ପୁରା, ସେ ଉଠ୍ସି, ହାତେ ଦାବି ଦେଇଥିସି। ଉତ୍ପତିଆ ଏନ୍ତା ଖୁସି ଏ। ତାପରେ ଏଇଟା ଘାଏ ଘାଏ ଚାର୍ଜ ହେଲା କିନ୍ଦ୍ରେ। ତାପରେ ମୁଇଁ ଇଟା ଏନେ ଡ୍ୟୁଟି ଆସିଥିଲି, ଆଉ ଇଟା ଘରକେ ମୁଇଁ ଏବେ ଯିବି ନ। ଆଉ ବର୍ଷା ହଉଥିଲା ଯେହେତୁ ଅଟକି ଦେଇଥିଲି, ଏବେ ଟିକେ ଟିକେ ବର୍ଷାଟା କମି ଆସିଲାନ। ଆଉ ଇଟା ଆମର୍ ପାଖେ ଅଛେ ଦୁର୍ଗା ମନ୍ଦିର୍, ଜୟ ମା ଦୁର୍ଗା। ଆଉ ଦୁର୍ଗା ମନ୍ଦିର୍ ଭିତର୍କେ ତ ନାଇଁ, ବାହାରୁ ଟିକେ ଦର୍ଶନ କରିଦେବେ। ଆଉ ଏବେ ମୁଇଁ ଯିମି, ଆଉ ଯେନ୍ଟା କି ମୁଇଁ ରେନିକୋଟ୍ଟା ହେନ ପିନ୍ଧିଦେଲି, ଆଉ ଭିଡ଼ିଓ ଫିଡ଼ିଓ ତ ନାଇଁ ବନେଇ, ପଲେଇ ଆଇନି ଡାଇରେକ୍ଟ ଘରକେ। ଆଉ ବର୍ଷା ବି ହଉଥିଲା, ମୁଇଁ ଟିକେ ଟିକେ ଭିଜି ଯାଇଥିଲି ନ। ଆଉ ଆମର୍ ଇନ ଅଛେ ଛୋଟ ପଦ୍ମ ଗଛ, ଯେନ୍ଟା କି ଏବେ ଏବେ ଜଗା ହେଇଛେ, ଆଉ ସେଥିର୍ ପାଏନ୍ କିନି ଶୁଖି ଯାଇଛି। ଆଉ ବର୍ଷା ପାଏନ୍ର ଲାଗି ଏନ୍ତା ହେଇଯାଇଛେ। ଆଉ ଏଇଟା ଗୁଟେ ଅଛେ ସାରୁ ଗଛ୍। ସାରୁ ଗଛ୍ କେବେ ପାଏନ୍ ନାଇଁ ଲାଗେ ବୋଲସନ୍, ଦେଖ ପାଏନ୍ ଗୁଡ଼ି ଗୁଡ଼ି ଯାଏସି। ଆଉ ଏଇଟା ଆମର ଛୋଟ ମୋଟ କୁଟୁ କୁଟୁ ଫୁଲମାନେ। ଆଉ ଇଥି କେତେ ଫୁଲ୍ ପଡ଼ିଛେ, ଏଇଟା ବୋଲସନ୍ ବାରମାସି ଫୁଲ୍। କେତେ ଫୁଲ୍ ଆର୍ ଏତେ ବୁଟା ହେବାର୍ କାରଣ ହଉଛେ କିନି ଟିକେ ଜଷ୍ଟ ବଢ଼ିଗଲେ ମୁଇଁ ଏନ୍ତା କରିକିନି, ଏନ୍ତା କରି ଖୁଣ୍ଟି ଦେସି ବୋଲେ ଏଇଟା ବୁଟା ହେଇଛେ, ଗୁଟେ ଗଛ୍ ହିଁ ହେତେ ହେଇଛେ। ଆଉ ଗୁଟେ ମୁଇଁ ଦେଖେଇଦେମି ଏଇଠାନେ, ଏଇଟା ବି କେତେ ବୁଟା ହେଇଛେ। ଦେଖ। ଦେଖ, ରାସ୍ତାଘାଟ ଏନ୍ତା ହେଇଯାଏସି, ଏଇଟା ଆମର୍ ଗଲି। ଆମର୍ ପରାକେ ନାଇଁ ଆଏବ ବୁଲି ଗୋ। ଦେଖ, ଆମର୍ ରାସ୍ତା। ମୁଇଁ ସିଧା ପଲେଇ ଆଇନି ଆମର୍ ଉପରକେ ଫୁଲ୍ ଗଛ୍ ଦେଖାବାର୍ ଲାଗି। କେତେ ସାରା ଫୁଲ୍ ଫୁଟିଛେ, କେତେ ବଡ଼୍ ବଡ଼୍ ହେଇକରି ଦେଖ। ଓ, ବହୁତ୍ ଫୁଟିଛେ, ପୁରା cute, cute, cute. Okay, bye.